ଭାଇମାନଙ୍କୁ ନମସ୍କାର, ଗୁଡ୍ ମର୍ଣ୍ଣିଂ। ଆଉ ଭାଇ, ଆଜି ହଉଛେ ଯେନ୍ଟାକି ଆମର ବୋଲବମ୍ର, ଆକ୍ଚୁଆଲି କାଲି ପୁନି ପଡୁଛେ, କିନ୍ତୁ ଆଜି ସବ୍ ଲୋକ୍ ମନ୍ଦିର୍କେ ଯାଉଛନ୍। କେତେର ଲାଗି କି ରାକ୍ଷୀ ବାନ୍ଧି ନି ହୁଏ ବୋଲିକିରି, ଫିର୍ ବି ଆଜି ବି ବାନ୍ଧବେ କି ନି କିଏ ଜାନେ। ଆଉ ଇଥର ଲାଗି ଆମେ ଏଇଟା ମନ୍ଦିର୍କେ ବାହାରମୁ, ଯୋଉ ଜାଗା ଗାଧି ପାଧି କରି ରେଡ଼ି ହେଇକିରି ମନ୍ଦିର୍କେ ଯିମୁ ଭାଇମାନେ। ଆଉ ଭିଡ଼ିଓରେ ଯୁଡ଼ିକରି ରହୁନ୍। ଆଜି କେତେ ଭିଡ଼ ଥିବେ ଦେଖିବେ, ମନ୍ଦିରରେ ବହୁତ ଭିଡ଼ ଥିବେ। ସବୁ ମନ୍ଦିର୍କେ ବୁଲି ବୁଲି କରି ଦେଖାମୁ। ଏ ନୁନି, ମନ୍ଦିର ଯିମା, ମନ୍ଦିର। ଇଆଡ଼େ ଦେଖ, ମନ୍ଦିର ଯିମା, ଯିମା ସତେ? ଭାଇ, ଇଟା ଆମେ ମନ୍ଦିର ଯିବାର୍କେ ବାହାରି ଗଲୁନ ଅଲରେଡ଼ି, ଗାଧି ପାଧି କରି ରେଡ଼ି ହେଇକରି ସମସ୍ତେ। ଆଉ ମୋଟରସାଇକେଲରେ ଯିମୁ ବୋଲି ଲାଗୁଛେ, କାରରେ ଯିମା ବୋଲି ନାଇଁ ବୋଲୁଛନ୍, ମୋଟରସାଇକେଲରେ ଯିମୁ। ଆଉ ବୁଲବାର୍ ଲାଗି ସୁବିଧା ହେବା ମୋଟରସାଇକେଲରେ ଗଲେ। ଯାଉଛୁଁ, ଦୁଇ ତିନିଟା ମନ୍ଦିର ଯେତେଟା ହେବା ଦେଖାମୁ, ଆଉ ଯୁଡ଼ିକରି ରହୁଁ। ସାଇନା ସାଇକେଲ ବାହାରଲାନ ମନ୍ଦିର ଯିବାର୍କେ, ଇଟା ସାଇକେଲରେ ଯିମୁ। ଯାଉଛୁଁ ଭାଇ, ଆଗକେ ଦେଖୁନ୍ କେନ୍ କେନ୍ ମନ୍ଦିରକେ ଯିମୁ ଯେ, ସାଇନା ବି ବାହାରୁଛେ। ଯେତେ ଜାଗା ଦେଖୁଛୁଁ ଭାଇ, ଇ ଜାଗାରେ ଫୁଲ୍ ହେଇଯାଉଥିଲେ, ଯେନ୍ଟାକି ଇ ବର୍ଷ ଯେନ୍ ଆମର୍ ଭଦ୍ରକାଲ୍ କି କାଣା ବୋଲିକରି ଲାଗିଛେ, ହେଥିର୍ ଲାଗି ଲୋକ୍ ବାକ୍ ଟିକେ କମ୍ ଆସିଛନ୍। ଆଉ ମନ୍ଦିର୍ ପୁରା ଇ ଜାଗାରୁ ଜାଗା ନି ମିଲେ ପୁରା, ତାମାନେ ରାତିରେ 10-11 ବଜେନୁ ଲାଇନ୍ ଲମନ୍ ଯେ ସକାଲର୍ ତାମାନେ 12-1 ବାଜି ଯାଏ, ହେତ୍କି ବେଲେ ତକ୍ ଖାଲି ନି ହଉଥି। ଏଇ ବୋଲବମ୍ ମାନଙ୍କର୍ ଲାଗି ରନ୍ଧା ବଢ଼ା ଚାଲିଛେ, ଯେନ୍ଟାକି ସମସ୍ତଙ୍କୁ ପ୍ରସାଦ ବି ଦଉଛନ୍। କମ୍ ଭିଡ଼ ଅଛନ୍ ଫେର୍ ବି, ଆଜିକା ପୁରା କମ୍। ଏଇ ଶିବ ମନ୍ଦିର ପାଖକେ ପଲେଇ ଆଇଲାନ। କେତେ ଭିଡ଼ ଅଛନ୍ ଦେଖୁନ୍। ହଁ ବୋ। ହେଲେ ବି ଭାଇ, ସାଣ୍ଟିକା ମନ୍ଦିରରେ ବି କମ୍ ଭିଡ଼, ଦେଖିପାରୁଥିବେ ମନ୍ଦିର ଭିତରଟା। ଆଉ ଇ ପାଦୁକା ପାନିଟା ନେଇକରି ଭାଇ ଘରୁ ହଉ କି ଯେନ୍ ହଉ ଝିଣ୍ଟି ଦେବେ ବେଲେ ବହୁତ ବଢ଼ିଆ କାମ ଦେସି ଜାନିଛନ୍। ସାଣ୍ଟିକା ମନ୍ଦିରର ତ ଜାନିଥିବେ ଭାଇମାନେ, ଯେନ୍ ଜାଗାରେ ଯେନ୍ଟାକି ପାଦୁକା ପାନି ଟିକେ ପାଇବାର୍ ଲାଗି ବାବାରଟା କେତେ କଷ୍ଟକର ହେଇଯାଏସି ଯେ। ଆଉ ମନ୍ଦିରରେ ଦେଖୁଥିବେ କେତେ ଖାଲି ଖାଲି ଲାଗୁଛେ ଆଜିକା, ଯେନ୍ଟାକି ଭଦ୍ରକାଲର ଲାଗି ଭାଇମାନେ କିହେ ଏକା ହେତେ ଭଉଣୀମାନେ ମନ୍ଦିରକେ ଏକା ନି ଆସି, ଯେନ୍ଟାକି ଲାଇନ୍ ପୁରା ବାହାରୁ ଲମନ୍ ଯେ କିଛି ନି ଲାଗେ, 11-12 ବାଜି ଯାଏ ଭାଇମାନେ, ପୁରା ହେତେ ଭିଡ଼ ହନ୍। ଆଉ ଏଥିରୁ ତ ପୁରା ଖାଲି ଅଛନ୍। ଦେଖୁଥିବେ ହନୁମାନ ମନ୍ଦିରଟା ଆମର ଯେବେ ନୂଆ ମନ୍ଦିର ଯେନ୍ ପ୍ରତିଷ୍ଠା ହେଲା, କେତେ ସୁନ୍ଦର ଅଛନ୍ ବଜରଙ୍ଗ ବଲି, ଯେନ୍ଟାକି ଟୋଟାଲି ଭିଡ଼ ନାଇନ ଆଜିକା, ପୁରା ଖାଲି ଖାଲି ଲାଗୁଛେ ପରିଛା। ଦେଖୁଥିବେ ପୁରା ଖାଲି। ଦର୍ଶନ। ଧର। ପ୍ରସାଦ ଧର। ଭାଇ, ଜାଗା ପୁରା ଖାଲି ଆଜି, ବେଶୀ ଭିଡ଼ ନାଇନ। ଆଉ ସାଣ୍ଟିକା ମନ୍ଦିର, ଆଉ ନେକ୍ସଟ ଯାଉଛୁଁ, ଦେଖମା ଅଲଗା କେନ୍ ମନ୍ଦିରଟେ, ନେକ୍ସଟ ବତଉଛୁଁ କେନ୍ ମନ୍ଦିର କି, ଯେନ୍ଟା କି ଇ ଜାଗାରୁ ତ ବହୁତ ଲାଇନ୍ ଲମ୍ବା ହେସି। ଦେଖୁଥିବେ କେତେ ଗାଡ଼ି ଲାଗିଛେ, କମ୍ ଗାଡ଼ି ପୁରା, ପ୍ରାୟ କମ୍। ଦେଖୁନ୍, ଦେଖିପାରୁଥିବେ ଭାଇମାନେ, ସାଣ୍ଟିକା ମନ୍ଦିର ପୁରା ଖାଲି। ବର୍ତ୍ତମାନ ଏଟା ବାହାରିଛୁଁ ଯୁଗିସୁଡ୍ଡା ମନ୍ଦିରକେ, ଦେଖିପାରୁଥିବେ ମୋର୍ ପଛଆଡ଼େ ଏଟା ମୋର୍ ଗାଡ଼ି ଗୁଡ଼ା ସବୁ ଅଛେ, ଛୁଆମାନେ ଆମର ଅଛନ୍ ସମସ୍ତେ। ଆଉ ଯାଉଛୁ ନେକ୍ସଟ, ଏଟା ବାଟେ ଅଛୁ। ଯୁଗିସୁଡ୍ଡା ମନ୍ଦିରରେ କେତେ ଭିଡ଼ ଅଛନ୍ ଦେଖମା ଯାଉଁ। ଆଉ ଯୁଡ଼ିକି ରହୁନ୍ ଭିଡ଼ିଓରେ। ଭାଇ, ଯୁଗିସୁଡ୍ଡା ମନ୍ଦିର ଗଲା ବାଟେ ଏଟା ବୁଡ୍ଡା ଛକରେ ଟିକେ ଅଟକିଛୁଁ, କେନ୍ କଦଲୀ କୁଦଲା ଘିନଲୁ। ଆଉ ଏଟା ନିନି ପାନ୍ ଖାଇମୁ ବେଲେ ଇନର୍ ଯେନ୍ଟା କି ପାନ୍ ଫେମସ୍ ଏ। ଦେଖୁଥିବେ କେଡ଼େ ବଡ଼ ବଡ଼ ପାନ୍ ଯେ, ଯେନ୍ଟା କି ଗୁଟେ ପାନ୍ ବିଡ଼ାକେ 15 ଟଙ୍କା ନଉଛନ୍ ଭାଇ। ଆଉ ଯେନ୍ଟା କି ଜଣେ ଏକଲା ଖାଇ ନି ପାରେ, ଟୁଣା ନି ଧରେ ହେଡ଼େ ପାନ୍ ଏ, ଦେଖିକରି କହିଦେବେ। ଆଉ କେଡ଼େ ପାନ୍ ଯେ ଦେଖିବେ ର ବନଉଛନ୍ ଇଟା। ଆଉ ଯେନ୍ଟା କି ଇନର୍ ଆମର୍ ବୁଡ୍ଡା ଛକ୍ ବେଲେ ପାନ୍‌ର ଫେମସ୍ ଏ। ମିଠାଟା, ମିଠାଟା କରୁଛନ୍। ଦେଖୁନ୍ କେତେ କେତେ ଦଉଛନ୍ ସାମାନ୍ ଯେ, ତାମାନେ ବୁଡ୍ଡାର ପାନ୍ ବେଲେ ଫେମସ୍ ଆମର୍ ପାଖେ ଆଖେ। ଆଉ ଏନ୍ତା ପାନ୍ ନାଇଁ ଦିଅନ୍ କେନି ଜାଗାରେ, ଯେନ୍ଟା କେଡ଼େ କେଡ଼େ ଡବା ମାନେ, ଟିଫିନ୍ ଡବା ହେଡ଼େ ହେଡ଼େ ଡବା ମାନକୁ ଭରିକି ରଖିଛନ୍। ଆଉ 15 ଟଙ୍କାକେ ଜଣେ ଖାଇ ନି ପାରେ, ଯେନ୍ଟା କି ଦୁଇ ଜଣ, ବଡ଼ ବଡ଼ ଲୋକ୍ ଦୁଇ ଜଣ ହେଲେ ଯାଇକି ଖାଇ ପାରବେ, ହେଡ଼େ ହେଡ଼େ ପାନ୍ ଏ। ଆଉ ଦେଖୁନ୍ କେଡ଼େ ପାନ୍ ଯେ ଦେଖୁନ୍। ଏତେ ବେଲୁ ସବୁ ସାମାନ୍ ନି ଦେଇ ସାରବାର୍ ତାର୍ ପୁରତୁନ ହେଇଗଲାନ। ଫେର୍ ବି ଦେଖତେ ଯାନ୍ କେଡ଼େ ବଡ଼ ପାନ୍ ଯେ। ବାପରେ! ଆଉ ଯଦି ତମର ହିଆଡ଼େ କେନ୍ କେନ୍ ପାନ୍ ମିଲୁଛେ ବଡ଼ ବଡ଼ଟା ବେଲେ କମେଣ୍ଟରେ କହେବେ ଭାଇମାନେ, ଯେନ୍ଟା କି ଆମରଟା ବୁଡ୍ଡା ଛକ୍ ଇଟା ଫେମସ୍ ଏ। ଯେନ୍ଟା କି ଗଲା ବାଟେ ଟିକେ ଅଟକି ଦେଇଛୁଁ। ଆଉ ଦେଖୁନ୍ କେଡ଼େ କେଡ଼େ ପାନ୍ ଯେ ଇଟା ଦେଖୁନ୍। ଭାଇ, ଇଟା ଯୁଗେଶ୍ୱର ମନ୍ଦିରକେ ପହଞ୍ଚି ଯାଇଛୁଁ ଅଲରେଡ଼ି। ଯୁଗେଶ୍ୱର ମନ୍ଦିରରେ ବି ହେତେ ଖାସ୍ ଭିଡ଼ ନାଇନ, ଯାହା ଜଣା ଯାଉଛେ। କାଁ ହେଲା ବେଲେ ଆସ୍ଲା କି ମୁହଁରୁ ଲାଇନ୍ ଲମେଇଥିସନ୍, ଯେନ୍ଟା କି ମୋଟରସାଇକେଲ ମାନେ ଅଛେ, ସବୁନେ ମୁହଁ ଲମେଇଥିସନ୍ ଲାଇନ୍। ଲାଇନ୍ଟା କେତେ ଛୋଟ୍ ଅଛେ ଦେଖୁଥିବେ। ଆଉ ଆଜି ସେ ଭଦ୍ରକାଲର ଲାଗି ଭାଇ ମାନେ ଭିଡ଼ଟା ନାଇନ, ଯାହା ଜଣା ଯାଉଛେ। କାଲି ବି ତ ଫେର୍ ପୁନି ଦିନଟେ ଆସୁଛେ, ହେଥିର ଲାଗି ଭିଡ଼ କମ୍ ଅଛନ୍, ପୁରା କମ୍ ଅଛନ୍ ଭିଡ଼। ଆଉ ଏତେ ତାମାନେ ଭିଡ଼ ହେସନ୍ ଯେ ଅସମ୍ଭାଲ ତାମାନେ, ଯେନ୍ ଜାଗାକେ ତାମାନେ ଷ୍ଟେସନରୁ, ପୁଲିସ୍ ଷ୍ଟେସନରୁ, ଯେନ୍ଟାକି ପୁଲିସ୍ ପ୍ରଶାସନ ବି ଆମର୍ ଦୁଇ ତିନିଟାକେ ପଠାସନ୍ ହୋମଗାର୍ଡ ମାନଙ୍କୁ, ଆଉ ଯେନ୍ଟାକି ଝଗଡ଼ା ଫଗଡ଼ା ନି ହେବା ବୋଲି, ଯେନ୍ଟାକି ଟୋଟାଲି ଇ ବର୍ଷ ଭିଡ଼ ନାଇଁ ମନ୍ଦିରରେ, ହେତେ ଭିଡ଼ ଏକା ନାଇନ ଟୋଟାଲି। ହେଲେ ବି ସାଣ୍ଟିକାନୁ ଟିକେ ଅଧିକା ଯୁଗେଶ୍ୱରଟା ମନ୍ଦିରରେ ଭିଡ଼ ଅଛନ୍, ଯାହା ଜଣା ଯାଉଛେ। ଦେଖୁଥିବେ କେତେ ସୁନ୍ଦର ଦିଶୁଛେ ମନ୍ଦିରଟା ଦେଖୁନ୍। ଆମର୍ ଯୁଗେଶ୍ୱରଟା ମନ୍ଦିର ବି ଯେନ୍ଟାକି ପାଖର ଆଖର ଫେମସ୍ ମନ୍ଦିର ଏ। ଭିଡ଼ ହେଲେ ବି ସାଣ୍ଟିକାନୁ ଟିକେ ଅଧିକା ଅଛନ୍, ଫେର୍ ବି କମ୍ ଅଛନ୍ ଭିଡ଼। ଯେନ୍ଟାକି ଜାଗା ନି ମିଲେ କେନ୍ସି ଜାଗାରେ, ପୁରା ବହୁତ ଭିଡ଼, କେତନି କେତନି ଭିଡ଼ ହେସନ୍। ଆଉ ଦେଖୁଥିବେ କେତେ ଭିଡ଼ କମ୍ ଅଛନ୍ ଯେ। ଯେନ୍ଟାକି ବାହାରୁ ପୁରା ଇଟା ସବୁ ଆଡ଼ୁ ଲାଇନ୍ ଲମେଇଥିସନ୍, ତିନିଟା ଚାରିଟା ଲାଇନ୍ ଲମେଇ କରି ଯାଏସନ୍ ଭାଇମାନେ। ଯେନ୍ଟା ଇ ବର୍ଷ ଭଦ୍ରକାଲର ଲାଗି ରାକ୍ଷୀ ରୁଖା ତ ନି ବାନ୍ଧବାର୍, ଭଉଣୀ ମାନଙ୍କର ସବୁ ଲସ୍ ହେଇଯାଇଛେ। ହେଥିର ଲାଗି ଏକା ଇ ବର୍ଷ ଏଇଟା ପୁରା ଖାଲି ପାଉଛନ୍ ମନ୍ଦିରଟା। ଦେଖି ପାରୁଥିବେ କେତେ ଧୂପ୍ କାଠି ଲେଖୁଛନ୍। ଆଉ ମନ୍ଦିର ଭିତରକେ ଯିମା ଏଇଟା ଯାଉଁ, ବାବାଙ୍କର ଦର୍ଶନ କର୍ମା ଯାଉଁ। ଯେନ୍ଟାକି ବହୁତ ଭିଡ଼ ଅଛନ୍, ଗେଟ୍ ମୁହଁରେ ଭିଡ଼ ଟିକେ ଅଛନ୍, ଆଉ ବାହାରେ ହେତେ ଭିଡ଼ ନାଇନ। ଦେଖୁନ୍ ମନ୍ଦିର ଭିତରଟା, ପୁରା ଭିତରଟା ହେଟା ଭାଇ, ଯେନ୍ଟାକି ବାହାରୁ ଏଇଟା ଦେଖି ପାରୁଥିବେ କେତେ ଭିଡ଼ ଅଛନ୍ ଦେଖୁଥିବେ। ଭିତରେ ଟିକେ ଭିଡ଼ ଅଛନ୍, ବାହାରେ ଭିଡ଼ ନାଇନ ଭାଇମାନେ। ଆଉ ମନ୍ଦିରର ସିନ୍ ଦେଖି ପାରୁଥିବେ କେତେ ସୁନ୍ଦର ଦିଶୁଛେ ମନ୍ଦିରଟା। ଆଉ ଭାଇମାନେ, ଆକ୍ଚୁଆଲି ଭଦ୍ରକାଲର ଲାଗି ମନ୍ଦିରଟା ବହୁତ ଖାଲି ଅଛେ, ଯେନ୍ଟାକି ଅସମ୍ଭାଲ ଭିଡ଼ ହେସନ୍ ଇ ଜାଗାରେ, ଇ ବାରଣ୍ଡାରେ, ଯେନ୍ଟାକି ତିନ୍ ଲେନ୍ ଚାର୍ ଲେନ୍ ଲମ୍ବିକରି ଥିସନ୍। ଆଉ ଇ ବର୍ଷ ହେଥିର ଲାଗି ଏକା, ଭଦ୍ରକାଲର ଲାଗି ଏକା ବେଶୀ ଭିଡ଼ ନାଇନ। ଆଉ କାଲି ଫେର୍ ପୁନି ପଡୁଛେ, ହେଥିର ଲାଗି ଏକା ଭିଡ଼ଟା କମି ଯାଇଛେ ପୁରା। ଆଉ ଦେଖୁନ୍ ମନ୍ଦିରଟା କେତେ ସୁନ୍ଦର ଲାଗୁଛେ ଯେ, ଆଉ ଏନ୍ଜୟ କରୁନ୍ ମନ୍ଦିରରେ। ଭୋଗ ଦଉଛନ୍ ଭାଇମାନେ, ଏଟା ପ୍ରସାଦ ଦେଖିପାରୁଥିବେ, ବହୁତ ବଢ଼ିଆ।